ଜୁହାର, ଜୟ ମା ସମଲେଇ। ବହୁତ ଦିନ ପରେ ଆଜି ଗୁଟେ ଭିଡିଓଟା ଆସିଛି। ତ ଆଜି ଦେଖମା ମିଡିଲ ରେଞ୍ଜର ଶାଢ଼ୀ ମାନେ, ଯେନ୍ଟା କି ଆମର ମାନେ ଆଇସାର ମାଇସାର ଦେଇ ପାରବେ ବିହାଘର। ତ ଇହାଦେ ଲାଗିଛେ, ସିଜନଟା ଚାଲିଛେ, ତ ହେଥିର୍ ଲାଗି ଶାଢ଼ୀ ଦେଖମା। ତ ଚଲୋ ଷ୍ଟାର୍ଟ କରମା। ଶାଢ଼ୀ 2000 ବାଲା ଦେଖୁନ୍। ଆପଣମାନେ ଯୁଡ଼ା ନେବେ ବେଲେ ଯୁଡ଼ା ବି ମିଲିଯିବା। ଏଟା 2000 ଟଙ୍କା ଦେଖୁନ୍। ଗୁଟେ 2000 କି ଯୁଡ଼େ 2000? ଗୁଟେ କେ 2000। ଯୁଡ଼େ କେ ସମ୍ବଲପୁରୀ ଶାଢ଼ୀ କେନ 2000 ମିଲବା? ଲୋକ୍ ଫୋନ୍ କରିଛନ୍ କି ନି, ଦୁଇଟା କେ 2000 ବୋଲୁଛ ବୋଲି କରି। ଗୁଟେ ପିସ୍ କେ 2000। ଗୁଟେ ପିସ୍ କେ 2000 ନି? ହଁ, ଯୁଡ଼ା ନେବା ବୋଲେ 4000 ଟଙ୍କା ପଡ଼ବା। ଯୁଡ଼େ ନେଲେ 4000। ହଁ, ଏଟା ଦେଖ, ଏନ୍ତା ପଲେଇ ଆସବା 2400। ଦେଖୁନ୍। 2400 ଟଙ୍କା। ବହୁତଟେ ଭେରାଇଟି ରହବା ହେଲା ଶାଢ଼ୀର। ଦେଖୁନ୍, ଏଟା ଗୁଟେ ବି ଆସବା 2400। ଦେଖୁନ୍, ତାର କଲର ଦେଖୁନ୍ କେନ୍ତା ଲାଗୁଛେ, ଗୁଟେ ୟୁନିକ୍ ଟାଇପର ଗୁଟେ ଲାଗୁଛେ। ଇ ଶାଢ଼ୀ ଆମର ବହୁତ ଚଲସି। ଦେଖୁନ୍। ଏ ଗୁଟେ ଶାଢ଼ୀର 100 ପିସ୍ ଉପରେ ଆନତ ନି? ବହୁତ। ତିନି ଚାରି ପିସ୍ ଅଛେ ବାକି। ମାତ୍ର ଦୁଇ ପିସ୍ ଅଛେ ବାକି ଏ ଡିଜାଇନ। ଏଟା ତାର ଅଲଗା କଲର ଦେଖୁନ୍, 2400 ଟଙ୍କା। ଆଉ ଗୁଟେ ଏଟା ଡିଜାଇନ ଦେଖୁନ୍, ଏଟା ବି 2400 ଟଙ୍କା। ତାର ଆଞ୍ଚଲ ଦେଖୁନ୍ କେନ୍ତା ଲାଗ୍ବା ହେଲା। ଦେଖୁନ୍, ଆଞ୍ଚଲ ଦେଖୁନ୍ କେନ୍ତା ଲାଗୁଛେ, ପୁରା ବହୁତ ବଢ଼ିଆ ଲାଗୁଛେ ଆଞ୍ଚଲ ବି। ତାର ବଡି ସାଇଡ୍ ଦେଖୁନ୍, ବ୍ଲୁ କଲରରେ ଅଛେ, ପୁରା ବଢ଼ିଆ ଲାଗ୍ବା ଶାଢ଼ୀଟା। ଏଟା 2400 ଟଙ୍କା। 2400। ଏଟା ଗୁଟେ ଡିଜାଇନ ଦେଖୁନ୍, ଗୁଟେ ମୟୂର ବାଲା ଦେଖେଇଛେଁ ଆପଣମାନଙ୍କୁ। ମୟୂର ବାଲା ପହେଲା ଦେଖା ହେଇଥିଲା ଦୁଇ ସାଇଡ୍ ବର୍ଡରରେ, ଇହାଦେ ହାତୀ ବାଲା ଆସିଛେ। ଦୁଇ ସାଇଡ୍ ହାତୀ ବର୍ଡର ରହବା ନି? ହଁ, ଦେଖୁନ୍ ଆଞ୍ଚଲ ବି କେନ୍ତା ଲାଗୁଛେ, ଆଞ୍ଚଲ ବି ସାଇଡ୍ ବି ରହବା ତେନ୍ ଟିକେ ବଢ଼ିଆ ଲାଗୁଛେ ଆଞ୍ଚଲ। ଆଉ ଦେଖୁନ୍ ତାର ବଡି ସାଇଡ୍, ମାତ୍ର 2500। ମାତ୍ର 2500 ଟଙ୍କା। ଏଠାନୁ 100 ଟଙ୍କା କମ୍। କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, 2500 ଟଙ୍କା, ହାତୀ କାମ ହେଇଛେ। ଦେଖୁନ୍, ରଣା ଶାଢ଼ୀ। କେନ୍ ଡିଜାଇନ ଏଟା? ରଣା। ରଣା ସାହେବ ଲେଖା, ଚିତ୍ରି ଡିଜାଇନ ନି? ହଁ। କେତେ? ବହୁତ ଡିମାଣ୍ଡ ଅଛି। 2400 ଟଙ୍କା ମାତ୍ର। ମାତ୍ର 2400 ଟଙ୍କା ନି? ମାତ୍ର 2400 ଟଙ୍କା। ଏଟା ଗୁଟେ ହାଫ୍ ହାଫ୍‌ରେ ଦେଖୁନ୍। ହାଫ୍ ହାଫ୍‌ରେ ଗୁଟେ ଦେଖମା। ଗୁଟେ ଅଲଗା ଟାଇପର ଇଏ, 2000 ଟଙ୍କା ମାତ୍ର। ମାତ୍ର 2000 ଟଙ୍କା ଏଟା? ହାଫ୍ ହାଫ୍‌ରେ ମାତ୍ର 2000 ଟଙ୍କା। ମାତ୍ର 2000 ଟଙ୍କାରେ ହାଫ୍ ହାଫ୍‌ର ଶାଢ଼ୀ ଦେଖୁନ୍। ଆଉ ବି ବହୁତ ଭେରାଇଟି ଅଛେ, ଦେଖଉଛେଁ। ଏଟା ଦେଖୁନ୍, ଯେନ୍ଟା କି ସପ୍ତା ବାଲା, ବହୁତ ମୁଇଁ ଭିଡିଓରେ ଦେଖେଇଛେଁ ଶାଢ଼ୀ ମାନେ। ହେଇ ଶାଢ଼ୀ ମାନେ ଦେଖାମା, ନୂଆ ନୂଆ କଲେକ୍ସନ ମାନେ ବି ଆସିଛେ, ଦେଖେମି। ମାତ୍ର ଦେଖୁନ୍, 2600। 2600 ଟଙ୍କା ନି? ଆଞ୍ଚଲ ବି ଦେଖୁନ୍ ନା, ତାର ବଡି ସାଇଡ୍ ବି ଦେଖୁନ୍ କେନ୍ତା ଲାଗୁଛେ। ବହୁତ ବଢ଼ିଆ ଲାଗୁଛେ ଶାଢ଼ୀ। ପୁରା ଲହରୀ ଡିଜାଇନ ହେଇଛେ ବଡିରେ ତାର। ମାତ୍ର 2600 ନି? ମାତ୍ର 2600 ଟଙ୍କା। ଏଟା ଦେଖୁନ୍, 2600, ରେଡ୍ ହ୍ୱାଇଟ୍ କଲରରେ କେନ୍ତା କଲର କମ୍ବିନେସନ ଦେଖୁନ୍। ୱାଓ। ମୟୂର ଡିଜାଇନ ହେଇଛେ, ମଝିରେ ଚକ୍ର ଡିଜାଇନ ହେଇଛେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ବ୍ଲୁ କଲର ଧଡ଼ି ରହେବା, ତାର ଆଞ୍ଚଲ ବ୍ଲାକ୍ ରହେବା। ବହୁତ ବଢ଼ିଆ। କଲର ଦେଖୁନ୍, ତାର ଏଟା ଦେଖୁନ୍, ଲାଇନ୍ ଲାଇନ୍ କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ବହୁତ ବଢ଼ିଆ ଲାଗୁଛେ, ପୁରା କ୍ୱାଲିଟି ଲାଗୁଛେ ଶାଢ଼ୀଟା। ହଁ, ଦେଖୁନ୍, ମାତ୍ର 2600 ଟଙ୍କା। ଏ 2600? ମାତ୍ର। ଏ 2600 ଟଙ୍କା ନି? ଅରେଞ୍ଜ କଲରରେ ଗୁଟେ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା ଶାଢ଼ୀ। ଅରେଞ୍ଜ କଲର ମସ୍ତ ଲାଗୁଛେ ଶାଢ଼ୀଟା। ଆଞ୍ଚଲ ବି ଦେଖୁନ୍ ତାର। ୱାଓ, ଆଞ୍ଚଲ ବି ବହୁତ ବଢ଼ିଆ ଲାଗୁଛେ, ପୁରା ସଫା କାମ ହେଇଛେ ପୁରା। ପୁରା ସଫା ରହେବା ଆଞ୍ଚଲ ବି। ଦେଖୁନ୍ ତାର ବଡି ସାଇଡ୍। 3000 ଟଙ୍କା ମାତ୍ର। 3000 ଟଙ୍କା ଖାଲି? ମାତ୍ର 3000। ଏଟା ଗୁଟେ ଦେଖୁନ୍, ଡବଲ ଧଡ଼ି। ଡବଲ ଧଡ଼ି ବାଲା। ଯେନ୍ଟା ମାତ୍ର 3300 ଟଙ୍କା। ମାତ୍ର 3300 ଟଙ୍କା ଡବଲ ଧଡ଼ି ବାଲା ଶାଢ଼ୀ। ୟେଲୋ କଲରରେ ଆସବା, ୟେଲୋ ରେଡ୍ କମ୍ବିନେସନ ରହେବା। ୱାଓ, ମସ୍ତ ଲାଗୁଛେ, କେନ୍ତା ମୟୂର କାମ ହେଇଛେ ଦେଖୁନ୍। ତାର ଆଞ୍ଚଲ ବି ବଢ଼ିଆ ରହେବା, ଆଞ୍ଚଲ। ଆଞ୍ଚଲ ବି ବଡ଼ ଆଞ୍ଚଲ। ଇଆଡ଼େ ବି ଆଞ୍ଚଲ ଅଛେ ତାର ଟିକେ, ଦେଖୁନ୍। ବହୁତ ବଢ଼ିଆ ଲାଗ୍ବା ଆଞ୍ଚଲ ବି। ଦେଖି ଦଉଛେଁ ପୁରା, ଦେଖୁନ୍। ତାର ଦେଖୁନ୍ କେନ୍ତା ଲାଗ୍ବା ଶାଢ଼ୀଟା। ୱାଓ, ବହୁତ ବଢ଼ିଆ ଲାଗୁଛେ ଶାଢ଼ୀ। ମାତ୍ର 3300 ଟଙ୍କା। ମାତ୍ର 3300 ନି? 3300। ବହୁତ ଲୋକ୍ ରେଟ୍ ବି କନଫ୍ୟୁଜ ହେଇଯାଉଛନ୍। ମାତ୍ର 3300 ଟଙ୍କା। ଇହାଦେ ଆଉ ଗୁଟେ ଡବଲ ଧଡ଼ି ଦେଖମା। ଫିର୍ ଗୁଟେ ଡବଲ ଧଡ଼ି। 2900 ମାତ୍ର। ଦେଖୁନ୍, ଲାଇଟ୍ କଲର ବ୍ଲାକ୍‌ରେ ଅଛେ। ଲାଇଟ୍ କଲର ବ୍ଲାକ୍ ଧଡ଼ି ଅଛେ ନି କେଁ? 2900 ଟଙ୍କା, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ଦେଖୁନ୍, ତାର ଆଞ୍ଚଲ ବି ବହୁତ ବଢ଼ିଆ ଲାଗ୍ବା। ଆଞ୍ଚଲ ବି ମସ୍ତ ଲାଗୁଛେ, ଦେଖୁନ୍। ଦେଖୁନ୍, ତାର ବଡି ସାଇଡ୍ ପୁରା ଦେଖି ଦଉଛେ, ଦେଖୁନ୍। ପୁରା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ, ଦେଖୁନ୍। କେତେ ଟଙ୍କା ପରେ ଏଇଟା? 2900 ମାତ୍ର। ମାତ୍ର 2900 ନି କେଁ? ପୁରା ବହୁତ ବଢ଼ିଆ ରହେବା ଶାଢ଼ୀଟା। ଲାଇଟ୍ ଉପରେ ବ୍ଲାକ୍‌ରେ ପୁରା ବଢ଼ିଆ ରହେବା। ଏଟା ଗୁଟେ ଦେଖୁନ୍, 2800 ଟଙ୍କା ମାତ୍ର। 2800, ୱାଓ, ମସ୍ତ ଲାଗୁଛେ, ପୁରା ନୂଆ ଡିଜାଇନ। ଧଡ଼ି ଡିଜାଇନ ଦେଖୁନ୍, ପୁରା ନୂଆ ଆସବା। ଆଉ ତାର ଆଞ୍ଚଲ ବି ଦେଖୁନ୍, ବ୍ଲୁ କଲରରେ କେନ୍ତା ବଢ଼ିଆ। 2800 ଟଙ୍କା। ଦେଖୁନ୍, ଶାଢ଼ୀ କେନ୍ତା କ୍ୱାଲିଟିର ଶାଢ଼ୀ ମିଲିଯିବା, ଦେଖୁନ୍। କେନ୍ତା ଲାଗୁଛେ ଶାଢ଼ୀଟା। ମାତ୍ର 2800 ଟଙ୍କା, 2800। ଏଟା ଗୁଟେ ଦେଖୁନ୍, 2700। ଏ ବଡ଼ ବାଲା 2700 ଖାଲି? 2700 ମାତ୍ର। ଦେଖୁନ୍, ତାର ଆଞ୍ଚଲ ବି ଶାଗୁଆ ଆଞ୍ଚଲ ଦେଖୁନ୍, ଶାଗୁଆ ଧଡ଼ି ଶାଗୁଆ ମୁହଁ ରହେବା, ଆଉ ତାର ବଡି ସାଇଡ୍ ରେଡ୍ ଆଉ ଲାଇଟ୍ କଲରରେ ରହେବା। ମାତ୍ର 2700 ଟଙ୍କା ରହେବା। ଏଟା ଗୁଟେ ଦେଖୁନ୍, 2800। ବହୁତ ବଢ଼ିଆ ଲାଗୁଛେ, 2800 ଟଙ୍କାରେ ଶାଢ଼ୀ। ସପ୍ତା ଟାଇପର ଡିଜାଇନ ହେଇଛେ। ରେଡ୍ ବ୍ଲାକ୍ ରେ ଅଛେ, ରେଡ୍ ବ୍ଲାକ୍। ଆଉ ତାର ଆଞ୍ଚଲ ବି ଦେଖୁନ୍, ମେରୁନ୍ କଲର୍ ରେ କେନ୍ତା ବଢ଼ିଆ ଲାଗୁଛେ। ଦେଖୁନ୍, ତାର ବଡି ସାଇଡ୍ ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀଟା। କେତେ ଟଙ୍କା ଏଇଟା? 2800। 2800 ମାତ୍ର। ଏଟା ଗୋଟେ ଦେଖୁନ୍, ନୂଆ ଡିଜାଇନ। ଡିଜାଇନ ତ ବହୁତ ଅଛେ ଏ ଶାଢ଼ୀର, ଆମର ପାଖେ ବି ବହୁତ ସେଲ୍ ହେଇଛେ ଏ ଶାଢ଼ୀ। ଭିଡିଓରେ ସେକେଣ୍ଡ ଟାଇମ୍ ସାୟଦ ତକ୍ ଦେଖଉଛେ ଏ ଶାଢ଼ୀଟା। ମୟୂର କାମ ତଲେ ଉପରେ ସିଂହ କାମ ହେଇଛେ ନି? ତାର ଆଞ୍ଚଲ ଦେଖୁନ୍, କେନ୍ତା ଲାଗୁଛେ ଆଞ୍ଚଲ ବି। ଆଉ ତାର ବଡି ସାଇଡ୍ ଦେଖୁନ୍, କେନ୍ତା ଲାଗ୍ବା। ମାତ୍ର 2900 ଟଙ୍କା। 2900 ଟଙ୍କା ଖାଲି ଏଇଟା? ଖାଲି 2900। ୱାଓ, ଦେଖୁନ୍, ଏତିକି ଶସ୍ତାରେ 2800 ଟଙ୍କାରେ। ଫୁଲରେ କେନ୍ତା ତାର କାମ ହେଇଛେ ଦେଖୁନ୍, ମେରୁନ୍ କଲର୍ ରେ। ପୁରା ମସ୍ତ ଲାଗୁଛେ ଦେଖୁନ୍, 2800 ଟଙ୍କାରେ ଶାଢ଼ୀଟା। ଦେଖୁନ୍, ତାର ଆଞ୍ଚଲ ବି ଦେଖୁନ୍, ବହୁତ ବଢ଼ିଆ ରହେବା। ଆଞ୍ଚଲ ବି ବହୁତ ବଢ଼ିଆ ଲାଗୁଛେ। ପୁରା ସଫା ରହେବା ଆଞ୍ଚଲ। ଆଉ ତାର ବଡି ସାଇଡ୍ ଦେଖୁନ୍, ମାତ୍ର 2800 ଟଙ୍କା। 2800 ଟଙ୍କା ଶାଢ଼ୀ ଦେଖୁନ୍। ବହୁତ ଭେରାଇଟି ଅଛି ଆମର ପାଖେ। ସବୁ ତ ବାରେ ଗୋଟେ ଭିଡିଓରେ ଦେଖେଇ ନି ହୁଏ, ହେଲେ ବହୁତ ଭେରାଇଟି ଅଛି। ଦେଖୁନ୍, ଆଉ ଗୋଟେ ଯୁଡ଼େ ଦେଖେଇ ଦଉଛେ। ଏଇଟା ଗୋଟେ ଦେଖୁନ୍, ଦିଲ ବାଲା। ଦିଲ ବାଲା କି ଇସ୍କା ଟେକା ବାଲା? ଇସ୍କା ଟେକା। ଇସ୍କା ଟେକା ବାଲା ଡିଜାଇନ ନି କେଁ? ହଁ, ଇସ୍କା ଟେକା ବାଲା ଡିଜାଇନ କରାହେଇଛେ। ୱାଓ, ବ୍ଲୁ ଧଡ଼ି ବ୍ଲୁ ମୁହଁ ନି କେଁ? ବ୍ଲୁ କଲର୍ ରେ, ହଁ। ବ୍ଲୁ ଧଡ଼ି ବ୍ଲୁ ମୁହଁ ରହେବା। ଏଟାର ପ୍ରାଇସ୍ ତ 3000 ଉପରେ ଥିବା ନି କେଁ? 2800 ମାତ୍ର। ମାତ୍ର 2800 ଖାଲି? ମାତ୍ର 2800 ଖାଲି। 3000 ଉପରେ ଥିବା କେଁ ବୋଲଛେ? ନାଇଁ, ନାଇଁ। ଓଭର ପ୍ରାଇସ୍ ଦେବାର ନାଇଁ ନ, କଷ୍ଟମର କେ ଠକବାର ନାଇଁ ନ। ବହୁତ ପୁରା ହୋଲସେଲ ରେଟ୍ ରେ ଲାଗ୍ବା। ଆଉ ଦେଖିନେବି ଗୋଟେ ଯୁଡ଼େ କଲେକ୍ସନ। ଦେଖୁନ୍, ଏଇଟା ଗୋଟେ କଲେକ୍ସନ। ୱାଓ, ଏଇଟା ଗୋଟେ ଦେଖୁନ୍ କେନ୍ତା ଲାଗୁଛେ। ଶାଢ଼ୀ ଦେଖୁନ୍, ପୁରା ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। ୱାଓ, ଦେଖୁନ୍, ଏ ଶାଢ଼ୀ ଦେଖୁନ୍ ପହେଲା। ଶାଢ଼ୀ ଦେଖୁନ୍। ତାର ରେଟ୍ ଯେତେ ହେଲେ ବି ଶାଢ଼ୀ କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍, ହେଲା। ଶାଢ଼ୀ କେତେ କ୍ୱାଲିଟି ଲାଗୁଛେ ଦେଖୁନ୍, ତାର ଆଞ୍ଚଲ କାମ ଛାଡ଼ୁନ୍ କି ତାର ରେଟ୍ ବି ଛାଡ଼ୁନ୍, କେନ୍ତା ଲାଗୁଛେ କ୍ୱାଲିଟି ଶାଢ଼ୀଟା। କେତେ ଟଙ୍କା ଏଟା ପ୍ରାଇସ୍? 3000 ଟଙ୍କା ମାତ୍ର। ମାତ୍ର 3000 ଟଙ୍କା। ମାତ୍ର। 3000 ଟଙ୍କା ଦେଖୁନ୍ କେନ୍ତା ଶାଢ଼ୀ କ୍ୱାଲିଟିର ମିଲିଯିବା ଆପଣମାନଙ୍କୁ। ପୁରା ବହୁତ ଫାଇନ୍ ରହେବା, ପୁରା ସଫା କାମ ରହେବା। ସବୁଆଡ଼େ ପୁରା ସେମ୍ ପାଇବେ, ସେମ୍ ବୁନା ପାଇବେ ସବୁଆଡ଼େ। ମାତ୍ର 3000 ଟଙ୍କା। ଦେଖୁନ୍, ଆଞ୍ଚଲ ବି ବହୁତ ବଢ଼ିଆ ରହେବା। ଆଉ ଗୋଟେ ଦେଖ, ଆଉ ଗୋଟେ ଦେଖମା, କମ୍ ରେଟ୍ ର। ଦେଖୁନ୍। ବାह, କମ୍। ଆପଣମାନେ ଦେଖିକି ଭାବବେ କି ଏଟା ତ ଯେନ୍ତା ଲାଗି 2500-2600 ଟଙ୍କା ହେଇଥିବା ଭାବବେ। 2500, 3000 ଟଙ୍କାର କାମ ଲେଖା ଦିଶୁଛେ ଶାଢ଼ୀ। କେନ୍ତା ଲାଗୁଛେ ଦେଖୁନ୍ କ୍ୱାଲିଟି ତାର ଆଞ୍ଚଲ। ଏଟାର ପ୍ରାଇସ୍ କାଣା ପଡୁଛେ? ମାତ୍ର 2200 ଟଙ୍କା। କେତେ? ମାତ୍ର 2200 ଟଙ୍କା। ମାତ୍ର 2200 ଶାଢ଼ୀ ଦେଖୁନ୍। 2200 ମାତ୍ର। 2200 ଟଙ୍କା ଶାଢ଼ୀ ଦେଖୁନ୍, 2200 ଟଙ୍କାରେ। କେନ୍ତା ଲାଗୁଛେ ଦେଖୁନ୍। ବହୁତ ବଢ଼ିଆ ରହେବା ଶାଢ଼ୀଟା, ହେଲା। ଆଚ୍ଛା। ହାଫ୍ ହାଫ୍ ରେ ଦୁଇ ତିନିଟା କଲେକ୍ସନ ଦେଖେଇ ଦଉଛେଁ। ହାଫ୍ ହାଫ୍ ରେ କେତେ? 2600-2700 କେଁ? ନାଇଁ। କେତେ? 2100 ମାତ୍ର ଏଇଟା। 2100 ଟଙ୍କା? ତାର ଆଞ୍ଚଲ ଦେଖୁନ୍, କେଡ଼େ ଆଞ୍ଚଲ ପୁରା। ଯେ ସତ୍ ସତ୍ କହ, 2100 ଟଙ୍କା ନି? 2100 ଟଙ୍କା ମାତ୍ର। ଇନ ଦେଖି ଦଉଛ, 2100 ବଲି ଦଉଛ, ଫେର୍ ଘରକେ ଆଇଲେ 2500 ନି ବଲ ତ। 2500 ନି ବଲୁ, 2100 ନୁ ଟଙ୍କାଟେ ବି ଜଣେଇ ଦେବା ହେଲେ ଫ୍ରିରେ ଶାଢ଼ୀ ଦେମୁ। ହେନ୍ତା ଏ ତ, ଇ ଡିଜାଇନ ନି କେଁ? ଇ ଡିଜାଇନ। ବାଃ, 2100 ଟଙ୍କା ଦେଖୁନ୍ ଶାଢ଼ୀ କେନ୍ତା, ହେଟା କେତେ ଟଙ୍କା ପଡ଼ବା? 2200। ହେଟା 2200 ଖାଲି? ମାତ୍ର 2200 ଦେଖୁନ୍। ମାତ୍ର 2200। ବ୍ଲାକ୍ ରେଡ୍ ରେ କେନ୍ତା କଲର କମ୍ବିନେସନ ଦେଖୁନ୍। ଦେଖୁନ୍, ତାର ଆଞ୍ଚଲ ବି ବହୁତ ବଢ଼ିଆ ରହେବା ଆଞ୍ଚଲ। ମାତ୍ର 2200 ନି କେଁ? ମାତ୍ର 2200। ୱାଓ, ବହୁତ ବଢ଼ିଆ ଲାଗୁଛେ। ଟେରାକୋଟା ଡିଜାଇନ ରେ। ଟେରାକୋଟା ଡିଜାଇନ ଦେଖମା, ଏଟା କେତେ ଟଙ୍କା ପଡ଼ବା? ଏଟା 2300 ଟଙ୍କା, 2100, 2200, 2300। 2100, 2200, 2300 ନି କେଁ? ସବୁ ରେଞ୍ଜର ଦେଖିଲାନି, ହାଫ୍ ହାଫ୍। ଆଉ ବି ବହୁତ ବାହାରବା। ଦେଖୁନ୍, ରେଡ୍ ଆଉ ମେରୁନ୍ କଲର ରେ ଅଛି ଶାଢ଼ୀଟା। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ବହୁତ ହେନ୍ତା ଛୁଆ ଶାଢ଼ୀ ମାନେ ବହୁତ ଭେରାଇଟି ବାହାରବା। ବଡ଼ ଶାଢ଼ୀ ମାନେ ବି ଅଛେ ଦେଖୁନ୍, ଲେକିନ୍ ଇ ଭିଡିଓରେ ଖାଲି ଛୁଆ ଶାଢ଼ୀ ଦେଖାମା ବୋଲଛୁ, ହେଥିର୍ ଲାଗି ଛୁଆ ଶାଢ଼ୀ। ଆମର ପାଖେ ଦେଖୁନ୍, ପେଚୱାର୍କ ବି ବାହାରବା। ପେଚୱାର୍କ ମାନେ କେତେ ଟଙ୍କା ପଡୁଛେ? 1500 ଦେଖୁନ୍। 1500 ଖାଲି? ମାତ୍ର 1500। 1500। ଆଉ ଉଚ୍ଚାଟା ଅଛି ନା? 1700 ଟଙ୍କା। 1700 ନି କେଁ? 1700 ଟଙ୍କା ଏଇଟା। ଦେଖୁନ୍, 1700। ଯେତେଟା ନେଲେ ବି 1700 ନି କେଁ? ହଁ, ଏଇଟା ଗୋଟେ ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀ। 1700 ମାତ୍ର। 1700 ଟଙ୍କା। 1700 ମାତ୍ର। ବହୁତ ଏନ୍ତା ବାହାରିବା ଦେଖୁନ୍। ପୁରା ଭରେଇ ହେଇଛେ, ପୁରା ଗୁଟେ ର୍ୟାକ୍। ଆଉ ବି ଅଛେ ତାହେଲେ ଘରେ। ଆଉ ସେ କମ୍ ରେଟ୍‌ର ମାନେ ଟିକେ ଦେଖିଦଉନ୍ କେନ୍ଟା ଅଛି ବେଲେ ବିହା ଘର ଯଦି ନେବେ ବେଲେ। ଏଇଟା ଦେଖୁନ୍, 1400। ଉପରେ ଉପରେ ଟିକେ ଦେଖିଦେମା। ଏଇଟା 1200 ବାଲା। ଏଇଟା 1200 ବାଲା ନି କେଁ? ହଁ। ଆମର ରଙ୍ଗୋଲି ଶାଢ଼ୀ। ରଙ୍ଗୋଲି ଶାଢ଼ୀ। 1200 ଫିକ୍ସ ରେଟ୍ ପୁରା। ପୁରା ଫିକ୍ସ। ହଁ, ପୁରା ଫିକ୍ସ। ବାକିଟା ମାନେ କେନ୍ତା ଫିକ୍ସ ହେଇ କେନ୍ତା? ପୁରା ଫିକ୍ସ, ସବୁ ରେଟ୍ ଫିକ୍ସ ରହେବା। ସବୁ ପୁରା ଫିକ୍ସ ନି କେଁ? ହଁ, ତାରନୁ କମ୍ ନି ହୁଏ ଶାଢ଼ୀର। ମୁଲାମୁଲି ନି କରବେ ନି କେଁ? ମୁଲାମୁଲି କରାତି ନାଇଁ ନ। ହଁ। ବାର୍ଗେନିଂ ନି ସେ। ଯଦି କମ୍ ହେବା କଥା, ତାନୁ ଆଉ କମ୍ ରେ ବି ଦିଆ ହଉଛେ ନି କେଁ? ହଁ, ପୁରା କମ୍ ରୁ କମ୍, ପୁରା ଚିପ୍ ରୁ ଚିପ୍ ରେଟ୍ ରେ ଦିଆ ହଉଛି ପୁରେ। ହାଡ଼େ ଦେଖୁନ୍, 1400 ଟଙ୍କା। 1400 ଟଙ୍କା ନି କେଁ? ସେ ବ୍ଲାଉଜ ବ୍ଲାଉଜ ପିସ୍ ବି ରହେବା, ମାଛ ଧଡ଼ି ଦେଖୁନ୍। 1400 ନି କେଁ? 1400। ଆପଣମାନେ ତିନି ଚାରଟା କଲର ଭେରାଇଟି ପାଇଯିବେ ଶାଢ଼ୀର। ତେ ଆଡ଼େ ଅଛେ ମଝି ମିଡିୟମ ରେଞ୍ଜ, 1600, 1700, 1800। ଅଛେ, ବହୁତଟେ ବାହାରବା ହେନ୍ତା ଶାଢ଼ୀ ମାନେ। ଦେଖମା, ଗୁଟେ ଦୁଇଟା 1600, 1700ର। ଏନ୍ତା 1650 ଟଙ୍କା। 1650 ନାଇଁ କେଁ? କଟକି ଶାଢ଼ୀ। 1650। ଆଉ ଗୁଟେ ସେନା 1900 ବାଲା ଗୁଟେ ଥିଲା ହେଟା। ହେଟା 1900। ଦେଖମା, ହେଟା ଗୁଟେ ପିସ୍ ଖୋଲି ଦିଅ, ଦେଖେଇଦମା ଦର୍ଶକ ମାନକେ। ଦେଖେଇ ଦଉଛେ। ଲାଇଟ୍ ଡିଜାଇନ ସେମ୍ ରହେବା, ଖାଲି କଲର ଟିକେ ଚେଞ୍ଜ ରହେବା। କଲର ଅଲଗା ଅଲଗା ଆସିଯିବା ନି କେଁ? କଲର ଟିକେ ବାହାରିବା। କେତେ? 1900? 1900 ମାତ୍ର। ବଢ଼ିଆ ଲାଗୁଛେ ଶାଢ଼ୀ, 1900 ଟଙ୍କା। ଦେଖୁନ୍ କେନ୍ତା ଶାଢ଼ୀ ମିଲୁଛେ ଆପଣମାନକୁ। ଆଉ ଗୁଟେ ଆପଣଙ୍କୁ ବଡ଼ ଶାଢ଼ୀ ଦେଖେଇ ଦଉଛେ, ଖାଲି ଗୁଟେ ପିସ୍ ଦେଖାମି ନ। ଖାଲି ଗୁଟେ ପିସ୍? ଗୁଟେ ପିସ୍। ପିଙ୍କ କଲରରେ। ବହୁତ ହି ବଢ଼ିଆ ଲାଗୁଛେ ଶାଢ଼ୀଟା। କେ, 7000 କେଁ? ଆପଣମାନେ ରେଟ୍ ଦେଖବେ, ସିଙ୍ଗଲ ଧଡ଼ିରେ ଅଛି। କି ରେଟ୍ କୁହା କୁହି ନି ହୁଏ। ଦେଖୁନ୍ ପହିଲା। ୱାଓ, କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। ଆପଣମାନେ ଦେଖୁନ୍, ଶାଢ଼ୀ ଖାଲି ଦେଖୁନ୍ ହେଲା। ଶାଢ଼ୀଟା ଦେଖୁନ୍ ଖାଲି କେନ୍ତା ଲାଗୁଛେ ଯେ, ହେଲା। ଦେଖୁନ୍, ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, କେଡ଼େ ଆଞ୍ଚଲ ଦେଇଛେ, ପୁରା ବଡ଼ ମୁହଁ ଦେଇଛେ। ୱିଥ୍ ବ୍ଲାଉଜ ପିସ୍ ରହେବା। ବ୍ଲାଉଜ ପିସ୍ ରହେବା ଏଥିରେ? ହଁ। ବ୍ଲାଉଜ ପିସ୍ ଶାଢ଼ୀ ଲେଖା ଦେଇଛେ ତ ପୁରା। ମାତ୍ର 4300 ଟଙ୍କା। ମାତ୍ର 4300 ନି କେଁ? ହଁ, ମାତ୍ର 4300। ଆଉ ଗୋଟେ ଦେଖୁନ୍, ଆଉ ଗୋଟେ ପଲେଇ ଅଛି ସାଇନିଂ ବାଲା ଗୋଟେ, ଯେନ୍ଟା କି ଆମର ପାଖେ ବହୁତ, ସବୁ ହପ୍ତା ଦୁଇ ପିସ୍ ରହେସି। ସବୁ ହପ୍ତା ଦୁଇ ପିସ୍ ରହେସି, ଆପଣମାନେ ନେଇ ପାରବେ। ଦେଖୁନ୍, 4400 ଟଙ୍କା ଶାଢ଼ୀ ଦେଖୁନ୍। କଲର କମ୍ବିନେସନ ଦେଖୁନ୍। ଦେଖୁନ୍, ରେଡ୍ ବ୍ଲୁ କଲରରେ କେନ୍ତା କଲର କମ୍ବିନେସନ ଅଛେ। ଦେଖୁନ୍, ବହୁତ ବଢ଼ିଆ ରହେବା ଶାଢ଼ୀଟା। ଧଡ଼ିଟା ଦେଖୁନ୍, ପୁରା ଚୁନାରେ ଚୁକଚୁକ ହଉଛେ। କେତେ ଟଙ୍କା ଏଟା? 4400 ଟଙ୍କା ମାତ୍ର। 4400 ଟଙ୍କାରେ ଏତେ କ୍ୱାଲିଟି ଶାଢ଼ୀ ଦେଇ ପାରବ ହୋ ତମେ? ଦେଇ ପାରମୁ ଆମେ ବହୁତ, ପୁରା ୱିଥ୍ ବ୍ଲାଉଜ ପିସ୍ ପୁରା। ବ୍ଲାଉଜ ପିସ୍ ରହେବା ନି କେଁ? ହଁ। 4400 ଟଙ୍କା ମାତ୍ର। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା, 4400 ଟଙ୍କା, ବହୁତ ବଢ଼ିଆ ଲାଗୁଛେ। ଆଜି ଲାଗି ଭିଡିଓ ଏତେ ହି। ଶାଢ଼ୀ ମାନେ ଏତେ ଦେଖମା, ବହୁତ ଶାଢ଼ୀ ରହୁଛେ, ଆଉ ବି ଶାଢ଼ୀ ରହୁଛେ ଗୁଦାମରେ। ତ ଯାହାକେ ଭଲ ଲାଗଲା, ଲାଇକ୍ ଟିକେ, ସେୟାର ଟିକେ, ସବସ୍କ୍ରାଇବ ଟିକେ କରିଦେବେ ନିଜର ସାଙ୍ଗସାଥି ମାନଙ୍କର ସାଙ୍ଗେ। ଆଉ ଆପଣ, ଆମର ଆଡ୍ରେସଟା ହଉଛେ ମେହେରପଡ଼ା, ପଦମପୁର, ନିୟର ଜଗନ୍ନାଥ ମନ୍ଦିର। ଆଉ କଣ୍ଟାକ୍ଟ ନମ୍ବର ସାଇଡରେ ଦେଇଦେମି, ଆପଣମାନେ କଣ୍ଟାକ୍ଟ କରିପାରବେ ଏ ନମ୍ବରରେ। ଆଉ ଅନଲାଇନ ଅର୍ଡର ବି ଆପଣମାନେ କରିପାରବେ, ଯେନ୍ଟା କି ଆମେ ପୋଷ୍ଟାଲରେ ଯାଉଛେ। ଆଉ ସ୍କ୍ରିନଶଟ ମାରି କରି ହିଁ ଆପଣମାନେ ପଠେଇ ପାରବେ। ଫଟୋ ତ ବହୁତ ଲୋକ ମାଗୁଛନ୍ ଫଟୋ, ଏକା ଆମେ ଫଟୋ ଟିକେ ସେଣ୍ଡ ନି କରିବା, କେନ୍ତା କି ସବୁବେଲେ କଷ୍ଟମର ଅଛୁ, ଆମେ ଫଟୋ ଟିକେ ସେଣ୍ଡ ନି କରି ପାରା। ତ ହେଥିର୍ଲାଗି ଆମେ ଭିଡିଓରେ ଯେତେ ଶାଢ଼ୀ ଦେଖା ହଉଛେ, ହେନୁ ସ୍କ୍ରିନଶଟ ଏକା ଆପଣମାନେ ନେବେ। ଆଉ ଯେନ୍ଟା ପସନ୍ଦ ଲାଗଲା ଆମକେ ହ୍ୱାଟ୍ସଆପ୍ କରବେ, ଆମେ ହେ ଯେନ୍ ଶାଢ଼ୀ ପଠେଇଥିବେ, ହେ ତାର ଖାଲି ଫୁଲ୍ ଫଟୋ ପଠେଇ ପାରମୁ ଆମେ। ତ ଆଜି ଲାଗି ହେତେ, ଜୟ ମା ସମଲେଇ।